ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ସକାଲୁ ସକାଲୁ ଉଠି କରି ବ୍ରଶ୍ ଫ୍ରଶ୍ ସାରି କରି କିନି ମୁଇଁ କିଚେନ୍‌କେ ଯାଇଥିଲି ବେଲେ ମା ନା ଇଟା ମୋର୍ ଲାଗି ଚାହା ବନେଇ ଦଉଥିଲା। ଚାହା ଲାଗି ନା ଚିନି ନାଇଁ ଥାଇ ବେଲେ ମୁଇଁ ଆସି ଯାଇଥିଲି ଆମର୍ ଗୁଟେ ରୁମ୍‌କେ ଚିନି ନେବାର୍ ଲାଗି। ଆଉ ନା ମା ମୋର୍ ଲାଗି ଚାହା ବନେଇ ସାରି ଦେଇଥିଲାନ। ଆଉ ଇଟା ଦେଖୁନ୍, ମୁଇଁ ଚାହା ଆଉ ବ୍ରେଡ୍ ଖାଇଥିଲି। ତାରପରେ ଦେଖୁନ୍, ଇଟା କିନି ଆମର୍ ଅଲୁଆ ଚାଉଲ୍ ଏ, ଇଟା 35 କିଲୋ ଅଛେ ବୋଧେ। ଇଥି କିନି କେତେ ଜାଦା କିଡ଼ା ହେଇଛନ୍ ଦେଖୁନ୍, ସୁରି କିଡ଼ା କହେସନ୍ ଇଟାକେ। ଇଟା କିନି ମା ଖରାରେ ଶୁଖେଇ ଦେଲା ବେଲେ କିନି ସବୁ କିଡ଼ା ମାନେ ପଲେଇ ଗଲେ। ତାରପରେ ଦେଖୁନ୍, ଏଜକା ମୁଇଁ ଲଞ୍ଚରେ ଖାଇଥିଲି ମଟନ୍ ତରକାରୀ ଆଉ ଭାତ୍। ଆପଣମାନଙ୍କୁ ମଟନ୍ ଭଲ୍ ଲାଗ୍ସି କି ନି ଯେ କହେବେ, ମତେ ତ ଭଲ୍ ଲାଗ୍ସି। ତାରପରେ ଦେଖୁନ୍, ସନ୍ଧ୍ୟା ବେଲେ ନା ମୁଇଁ ଉଠି ଯାଇଥିଲି ଇଭିନିଂ ଟାଇମ୍‌ରେ। ବେଲେ ନା ମା ଇଟା ଯାଇଥିଲା ବାହାର ଆଡ଼େ, ବେଲେ ମୋର୍ ଲାଗି ଆନି ଦେଇଥିଲା ତାରମାନେ ଗୁପଚୁପ୍। ଆଉ ଗୁପଚୁପ୍ ତ ୱାଓ, ମୋର୍ ଫେଭରେଟ୍ ନୁହେଁ ଗୁପଚୁପ୍। ମୋର୍ କାଣେ, ସମସ୍ତଙ୍କର ନ ଗୁପଚୁପ୍ ଫେଭରେଟ୍ ଏ। ଆଉ ମତେ ବହୁତ ଜାଦା ପସନ୍ଦ ଅଛେ ଗୁପଚୁପ୍। ଆପଣମାନେ କମେଣ୍ଟ କରବେ, ଆପଣମାନଙ୍କୁ ଗୁପଚୁପ୍ କେତେ ପସନ୍ଦ ଅଛେ। ମତେ ତ ବହୁତ ଜାଦା ପସନ୍ଦ ଅଛେ। ଆଉ କାଣେ, ଦେରି ନାଇଁ କରି କରି ମୁଇଁ ସିଧା ଗୁପଚୁପ୍‌କେ ଟକାଟକ୍ ଟକାଟକ୍ ଖାଇ ଦେଇଥିଲି। ତାରପରେ ନା ଦେଖୁନ୍, ଇଟା ମା କିନି ଇଟା ଗଞ୍ଜା ଗଛ ଫୁଲର କିନି ପଲ୍ହା ପକେଇଥିଲା, ବେଲେ ସେଟା ହେଇଯାଇଥିଲା ନ, ଅଧେ ବଡ଼ ହେଇଯାଇଥିଲା ନ, ଅଧେ ଥିଲା, ବେଲେ ମା ଅଧେ ଜଗେଇ ଦେଇଥିଲା ନ। ତାରପରେ ଦେଖୁନ୍, ଆଜିକା ମୁଇଁ ଡିନରରେ ଖାଇଥିଲି ଭାତ, ଦାଏଲ୍ ଆଉ ଅଣ୍ଡା ମସାଲା ଖାଇଥିଲି, ଭଲ୍ ଲାଗୁଥିଲା। ଆପଣମାନଙ୍କୁ ମୋର୍ ଭିଡ଼ିଓଟା କେନ୍ତା ଲାଗଲା ଯେ କହେବେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, ଚ୍ୟାନେଲରେ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ବାଏ।